ଏଇଟା ହଉଛେ ଦେଖ, ପିଆଜ ପିଆଜି କଟାକଟି ଷ୍ଟାର୍ଟ ହେଇଗଲାନ। ଆମର୍ ଇଏ ଗୋଟେ ଏଇ ଚାଉଲ ଚୁଲା ରେଡି ହେଲାନ। ଏକା ନନ୍ଦନ ବସା ହେଇଛେ, ଏଇଟା ଚାଉଲ ଆମ। କାଣା କରୁଛ ତମେ? ଫ୍ୟାନ୍ କେ ବନ୍ଦ କର ହୋ, ୱେଷ୍ଟ ନି କର ଫ୍ୟାନ୍। ଏଇଟା ପିଆଜ, ଏ କାନ୍ଦୁଛେ ଆଜି। ଦେଖୁଛ କି ନି? ବେଡ଼ା କାନ୍ଦୁଛେ। ବେଡ଼ା କାନ୍ଦୁଛେ। ନି ଦେଖାବାର ଚେହେରା। କାନ୍ଦବାର କାରଣ ଗୋଟେ ଅଛେ। ଏଟା ପିଆଜ କାଟିକରି ବହୁତ ଜଲଉଛେ ଆଁଖ୍ କେ ତାର। Hello guys, welcome to my new vlog. ସବକୁ ଆମର ନୂଆଖାଇ ଜୁହାର। ଆଉ ଆଜି ହଉଛେ ନୂଆଖାଇ ବାସି। ଆଉ ଆମେ ଗାଁରେ କେନ୍ତେ ନୂଆଖାଇ ବାସି ମାନସୁଁ, ଆପଣମାନେ ତ ଜାନିଛନ୍। ଆଉ ଆମେ ଗାଁରେ ନିନ, ଏଟା ଚେନ୍ନାଇରେ ଅଛୁଁ, ଚେନ୍ନାଇରେ ନୂଆଖାଇ ବାସି ମାନମୁ। ତ ଏନେ ନୂଆଖାଇ ବାସି ଲାଗି ଆମେ ଖସି ଶିକାର ଆନିକି ଯିମୁ ଇଖେନ୍। ଆଉ ଏଟା ଚେନ୍ନାଇର ଭାଲାମ ଏରିଆରେ ଅଛୁଁ। ତ ଭିଡିଓଟା ଆହୁରି ମଜା ହେବା, ଆଉ ଭିଡିଓରେ ଲାଗିଥ, ଆଉ ଭିଡିଓଟାକେ ଲାଷ୍ଟ ତକ୍ ଦେଖବ। ତ ଚାଲ ଆମେ ଏଖେନ୍ ଖସି ମାର୍କେଟ। ଖସି ମାର୍କେଟ କେ ଯିମୁ। ଆଉ ତ ଏବେ ଯିମା ଆମେ ଖସି ମାର୍କେଟ। ଏନ ପ୍ରାଇସ୍ କେତେ ଅଛେ, ମାଂସ କେନ୍ତା ଅଛେ, ସବୁ ଦେଖାମା ଆପଣଙ୍କୁ। ସେଟା ହଉଛେ ଦେଖ ଗାଁ ଏରିଆ, ଇନେ ଆମେ ରହୁଛୁଁ। ଆଉ ଏଟା ହଉଛେ ଏନ୍ତା କିଛି ବିଲ୍ଡିଂ ଅଛେ ଏନେ। କେତେ କହୁଛେ? 800 କେଜି। ତ ଫ୍ରେଣ୍ଡସ୍, ଆମେ ଏଖେନ୍ 1.5 କେଜି ମଟନ୍ ନେମୁ। ଏଟା ହଉଛେ ଗୁଟେ ଲେଗ୍ ପିସ୍। କାଁ ହେଲା ହୋ? 1.5 କେଜି ବୋଇଲେ ପୁରା 1.5 କେଜି ଅଛେ। ତାହେଲେ ଖସି ଶିକାର କେନ୍ତା ବନାମୁ ଯେ, ଏଟା ଟିକେ ରେସିପି ଏକା ରୁମ୍ ନେ ଯାଇକରି ତମକେ ଦେଖାମୁ। ତ ଭିଡିଓକେ ଲାଷ୍ଟ ତକ୍ ଦେଖବ। ଏଟା ହଉଛେ ପାଲାମ ଏରିଆ, ମେନ୍ ରୋଡ ସାଇଡ୍ ରେ ଅଛେ। ଆଉ ରୋଡ ସାଇଡ୍ ନେ କେନ୍ତା ବହୁତ ସୁନ୍ଦର ସୁନ୍ଦର ଫୁଲ ଗଛ ମାନେ ଜଗେଇଛନ୍, ଦେଖବ, ଦେଖଉଛନ୍, ଦେଖ। ଏଟା ଦେଖ, ରୋଡ ସାଇଡ୍ ରେ କେନ୍ତା ପୁରା ସୁନ୍ଦର ସୁନ୍ଦର ଫୁଲ ମାନେ ଫୁଟିଛେ। କାନ୍ଦଲା ନ ଇଆଡ଼େ ଜଣେ। ଫ୍ରେଣ୍ଡସ୍, ଏଟା ହଉଛେ ଦେଖ, ପିଆଜ ପିଆଜି କଟାକଟି ଷ୍ଟାର୍ଟ ହେଇଗଲାନ। ଆମର୍ ଏ ଗୋଟେ ଏଇ ଚାଉଲ ଚୁଲା ରେଡି ହେଲାନ। ଏକା ନନ୍ଦନ ବସା ହେଇଛେ, ଏଟା ଚାଉଲ ଆମ। କାଣା କରୁଛ ତମେ? ଫ୍ୟାନ୍ କେ ବନ୍ଦ କର ହୋ, ୱେଷ୍ଟ ନି କର ଫ୍ୟାନ୍। ଏଇଟା ପିଆଜ, ଏ କାନ୍ଦୁଛେ ଆଜି। ଦେଖୁଛ କି ନି? ବେଡ଼ା କାନ୍ଦୁଛେ। ବେଡ଼ା କାନ୍ଦୁଛେ। ନି ଦେଖାବାର ଚେହେରା। କାନ୍ଦବାର କାରଣ ଗୋଟେ ଅଛେ। ଏଟା ପିଆଜ କାଟିକରି ବହୁତ ଜଲଉଛେ ଆଁଖ୍ କେ ତାର। ବହୁତ ଦିନ ପରେ ଆମର ଏଟା ଖସି ଶିକାର ନେଇଛୁଁ। ଆଉ ଆଜି ନୂଆଖାଇ ବାସି ଉପଲକ୍ଷେ ଆମେ ଏଟା ଖସି ଶିକାର ଖାଇମୁ ବୋଲିକରି କେତେ ଔଷଧ ହଉଛୁଁ। ଆଉ ଇଆଡ଼େ ଦେଖଉଛେଁ ରୁମ୍ରେ, ଆଉ ବାକି ଅଛନ୍, କିଏ କିଏ ଅଛନ୍ ଟିକେ ଦେଖୁ। ଇଆଡ଼େ ଅଛନ୍, କିଏ କିଏ ଅଛ ହୋ? ହେ, ଓ ମୋବାଇଲ ଦେଖା ଦୁଖି କରୁଛନ୍। ଆଉ ଦାଦା? କାଣା ଖୋଜୁଛ? ଜିନିଷଟେ ଖୋଜୁଛେଁ। ଆମର ମାମୁକେ ଦେଖି ପାରୁଥିବ, ଇଟା କେନ୍ତା ଉପରେ ବସିକରି କାଁ କରୁଛନ୍ ଯେ ଇଟା। ଆମ୍ ତ ଏକ ନମ୍ବର ପାଇଛନ୍ ମାମୁ। ଖସି ଶିକାର ଲାଗି ସ୍ପେଶାଲ ଆମେ ସୋରଷ ତେଲ ଆନିଛୁଁ, ଆଉ ସୋରଷ ତେଲ ଏଖେନ୍ ଦିଆଯିବା। ଏଟା ଅଛେ 1 ଲିଟର, ଆମେ ଅଧା ଲିଟର ଦେମା ନି? କେତେ ଦେମା ତେଲ୍? ମୁଇଁ ରୋଷେଇ ବାଲା ଆଜ୍ଞା। ଆର୍ ଟିକେ ଦିଅ। ଦାଦା। କଞ୍ଜୁସି ନି କର। ଦିଅ, ଦିଅ, ଆର୍ ଟିକେ ଦିଅ। ଆଃ, ପୁରା ମଜା ଲାଗ୍ବା ଆଉ। ଆଏର୍ ଦିନଟା ଖାଇଲା ବାଗିର୍ ଲାଗ୍ବା ନି। ଚଲୋ, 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 ପିଲା, ଜଲଦି, ଜଲଦି କାମ କର। ଏଇଟା ହଉଛେ ଦେଖୁଛ, ଚାଉଲ୍ ଏଇଟା ଲଗା ଲଗି ଚାଲିଛେ। ଆଉ ଇଆଡ଼େ ଖସି ଶିକାର ରାନ୍ଧବାର୍ ଲାଗି ରେଡି ହେଲାନ। ସିରିୟସଲି କୁହ। ସିରିୟସଲି ତ କହବ ଲେଖା ନୁହଁ। କହ। ଏଇଟା ପିଆଜ ଦଉଛୁଁ ଏଖେନ୍। ପହିଲା ପିଆଜରେ ଭଜା ହେବା। ପିଆଜକେ ପୁରା ଟିକେ ଲାଲ୍ ଲାଲ୍ ହେବା ତକ୍। ଗୋଲ୍ଡେନ୍ ବ୍ରାଉନ୍ ହେବା ତକ୍ ବୋଲ। ବ୍ରାଉନ୍ ହେବାର୍ ତକ୍। ହଏ। ପୁରା। झुमका वाली, हाय रे झुमका वाली। ଗୋଲ୍ଡେନ୍ ବ୍ରାଉନ୍ ହେଲା ପରେ ଏବେ ଅଦା ଲେସୁନ୍ ପେଷ୍ଟ ଡଲା ଯିବା। ଆମେ ଦସ୍ତାରେ କୁଟିକିରି ଏଇଟା ବନେଇଛୁଁ ପେଷ୍ଟ। ଆଉ ଏଟା ଦିଆଯାଉଛେ ଏଖେନ୍ ଦେଖ। ଏ ବାଲେ ଏଟା ଚାଉଲ୍ ହେଉଛେ। ଚାଉଲ୍ ଟିକେ ଘାଟି ଦେତେ ୟାକୁ। ଆଉ ଇଆଡ଼େ ତାର୍ ସାଙ୍ଗେ ସାଙ୍ଗେ ଭାତ୍ ବି ରନ୍ଧା ହଉଛେ। HMT ଚଉଲ୍ ବାଲା। ହଁ। ଭିଡ଼ିଓ ବନାବ। ମୁଇଁ କେଁ? 15 ମିନିଟ୍। ଟିକେ 5-10 ମିନିଟ୍ ପରେ ଘାଟିକିନା ନୁନ୍ ଲଗାବାଟା ନି କେଁ? ଚାલો। ଦେଇଛ ସିଧା ନେ ବନେ। ସେଟା। ହେ ସାଇଡ୍ ଆଗ ଟିକେ କର। ମଟନ୍ ରେଡି ହେଇଗଲାନ। ଏଇଆଡ଼େ ଦେଖ, ଇଛନ୍ ଦେଖ। କହ ଇଛନ୍। ଫ୍ରେଣ୍ଡସ୍, ମଟନ୍ ଏଖେନ୍ ରେଡି ହେଇଗଲାନ। ଆଉ ଦେଖି ପାରୁଥିବ ଏଇଟା କିଛି ଏନ୍ତା ପ୍ରକାର ଭାଇ। ओहो, आज संडे है बोला। ହେଇଗଲା, କେତେ କରାବ? ସାତ କର କେଁ? ହଁ, 30 ଟଙ୍କା ଗିରେଇ ଦେନେ। ତମେ ସେ ପୋଜିସନରେ ବସ, ନ ବାଢ଼ମୁ ନା ଆମେ। ତୋର ପୋଜିସନ ଏକା ଠିକ୍ ନି ନା। ପୋଜିସନ ନି ନା ହୋ, ଏମନ କିଛି ପାରବେ ନା। ଦହି ଖାଇବ। ପିସ୍ ଗୋଟେ ଗିରେଇ 40 ଟଙ୍କା ଏନା। ମଜାକେ ମାରଲ ମିତାନ। ନି କର, ନି କର ଭିଡିଓ। ପାପ୍ ପଡ଼ସି। ଲେସୁନ୍ ଏଥି ଗୁଟେ ମାରବ। ଏଥି ଦେ, ଏଥି। ଏଥି। ଲେସୁନ୍ ଗୁଟେ ଦେ, ଏତା। ଏଇଟା କାହାର ଏଇଟା? ଏ ଖାଲି ତ କାହାର ଏଇଟା? ତମର। କହ। ଗୋଟେ ପିସ୍ କେତେ ଘିଚ? ହେଁ? ହଁ, ଘିଚ ନା ହୋ। ଏ ବାର ତୁମେ ଷ୍ଟାର୍ଟ କର ନା। ପୁରା। ସୁପର।